ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁ। ତ ଚାଲୁନ୍, ଆଜିର ଭିଡିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡମାନେ। ଆଜିକା ରବିବାର ଦିନ, ତ ଆଜିକା ବହୁତ ପୁରା କାମ ଥିଲା, କହୁନ୍ ଏତେ କାମ ଯେ ପୁରା ଆଜିକା ବହୁତ ହଇରାଣ ହେବାର୍କେ ପଡ଼ିଛେ ମତେ ବି। ଆଜି ଲାଇନ୍ ବି ନାଇନ କିନି, ହେଥିଲାଗି ବହୁତ ହଇରାଣ ହେଇଛୁଁ। ତ ସକାଲର ଏଟା ଚା ପିଆ ଆମର ସବୁଙ୍କର ସରିଗଲାନ। ବାବୁମାନେ ଖାଇଥିଲେ ନ, ଆଉ ଥରେ ଏଟା ଫେର୍ ଖେଲି ଗଲେ, ଖେଲିକରି ଆଇଲା ବେଲେ ଫେର୍ ଥରେ ଥିଲା ଚାଉଲ୍ ବରା ବେଲେ ତାର୍ ସାଙ୍ଗମାନଙ୍କର ସାଙ୍ଗେ ଖାଉଥିଲେ। ଆଉ ଦେଖୁନ୍, ଆଜିକା ରବିବାର ମାର୍କେଟ, ତ ଶାଶୁ ମା ଆନିଛନ୍ ମାର୍କେଟନୁ ବହୁତଟେ ସାମାନ। ତ ଦେଖୁନ୍, ସବୁ ଆଜିକା ବହୁତ ବଢ଼ିଆ ସାମାନ ଆନିଛନ୍। ଆଉ ସବୁ ଇହାଦେ ବନ୍ଧାକୋବି ରାନ୍ଧମି ବୋଲେ ଏଟା ଗୁଟେ ବାହାର କରିଥିନି। ଏଟା ଶାଗ୍ ଥିଲା, ରାସ୍‌କଡ଼ା ଶାଗ୍, କଲରା ଥିଲା, ଆଉ ଝୁଲେର୍, ଆଲୁ, ପାତଲଘଣ୍ଟା, ଏଟା କଖାରୁ ଦୁଇଟା ଯେନ୍ଟା ପକାମି। ତ ଦେଖୁନ୍, ମୁଇଁ ଚୁଲ୍ହି ରାନ୍ଧମି ଆଜିକା। ତ ଦେଖୁନ୍, ଏଟା ପାଏନ୍ ଟିକେ ବସେଇ ନେଲିନ, ଇହାଦେ ପିଆଜର ଶାଗ୍ କରମି। ତ ଏଇଟା ଦେଖୁନ୍, ସିଝେଇ ନେଲିନ, କାଟି କୁଟା କରି ଧୁଇ ଧୁଆ ନେଲି ଆଉ ସିଝେଇ ନେଇଛେ। ତ ପୂଜା ପାଠ ତ ଆମେ ନୁହେଁ କରୁଁ ତେଲ୍, ଆଉ ସୋମବାର ଦିନ ଏଟା ପୂଜା କରମି, ନୁହେଁ କରୁଁ ହେତେ ଦିନ ହେଲାନ। ତ 13 ଦିନ ତକ୍ ମାନମା ସଭେ ବୋଇଲେ, 13 ଦିନ ହେଇଗଲା ବେଲେ ସୋମବାର ଦିନ ଆସୁ ଆଉ ମୁଇଁ କରମି ବୋଲି ଭାବନି, ଆଉ ନାଇଁ କରବାର୍ ତେ ପୂଜା ପୂଜି। ଖାଲି ଜଷ୍ଟ ଆଜିକା ରବିବାର ଥିଲା ବେଲେ ତାକର ବାବୁମାନଙ୍କର ହ୍ୱାଇଟ୍ କଲର୍ ଡ୍ରେସ୍ ସଫା କରବ ସବୁବେଲେ ନେଇକେ, ଆଜିକା ପୁରା ବହୁତଟେ କାମ ପଡ଼୍ସି। ଆଉ ହ୍ୱାଇଟ୍ କଲର୍ ଡ୍ରେସ୍‌କେ କିନି ଏତେ ମଇଲା ଛୁଆମାନେ କରସନ୍ ଯେ କହୁନ୍ ନାଇନ। ତ ଦେଖୁନ୍, ବାବୁ ଆସିଗଲାନ ମନ ଲାଗୁଛେ ସେ। ତ ସେ କହେଲା କିନି ମମି ଗେଲ କରବ ବୋଇଲା, ସେ ତାକେ ମୁଇଁ ଟିକେ ଗେଲ କରୁଥିଲେ, ସେ ପଲଉଥିଲା। ତ ରାନ୍ଧୁଥିଲେ ସେ ଆଉଥିସି ମୋର୍ ପାଖ୍କେ, ଆଉ କିନି ଆମର୍ ଛୁଆ ମତେ କିତିନି ଭଲ୍ ଲାଗ୍ସି। ତ ବାବୁ କଥାବାର୍ତ୍ତା ସବୁ। ତ ଫ୍ରେଣ୍ଡ, ମୁଇଁ ଇଟା ଦେଖୁନ୍ ସୋର୍ଷ ଆଉ ଶୁଖା ମିର୍ଚା, ଲେସୁନ୍ ଦେଇକିରି ପରଝିକିରି ଶାଗ୍‌କେ ରାନ୍ଧମି। ଆଉ ଏଥି ଦେମି, ମାନେ ବରି ନାଇଁ ବନେଇଥିଲି କେଁ, ବିରିର ବରି ଯେନ୍ ବନେଇଥିଲି, ସେ କଖାରୁ ବରି, ତ ହେଟା ଟିକେ ଦେମି। ତ କଖାରୁ ବରି ଟିକେ ଦେଲେ ନିକେ ବହୁତ ଭଲ୍ ଲାଗ୍ସି। ତ ହେଥିଲାଗି ମୁଇଁ ହେନ୍ତା କରମି ଆଉ ଦେମି, ଆଉ ଏଥିରୁ କିଛି ନାଇଁ ଲାଗେ। ଆଉ ପିଆଜର ଶାଗ୍‌ଟା କିନି ବହୁତ ଭଲ୍ ଲାଗ୍ସି, ସମସ୍ତେ ରାନ୍ଧି ଜାନସନ୍। ଆଉ ଚୁଲ୍ହି ଯେନ୍ଟା ରାନ୍ଧବ ବହୁତ ଟେଷ୍ଟ ଲାଗ୍ସି। ତ ମୁଇଁ ଚୁଲ୍ହି ତ ହେନ୍ତେ ବଡ଼୍ ଭାଗି ନାଇଁ ରାନ୍ଧୁ, ଲାଇନ୍ ନାଇଁ ଥିଲେ ଖାଲି ମୁଇଁ ରାନ୍ଧସି, ନାହେଲେ ହେତେ ଚୁଲ୍ହି ନାଇଁ ରାନ୍ଧୁ। ତ ଦେଖୁନ୍, ଇହାଦେ ମୁଇଁ ଏଟାକେ ପରଝି ନେମି, ଆଉ ତେହାରୁ ଏଇଟା ସରଲା ପରେ ତେହାରୁ ବନ୍ଧାକୋବି ସାଇଡ଼୍ ଆମର୍ ସାନଟା କାଟୁଛେ, ତାର କାଟି କୁଟା ସାରିଲେ ବନ୍ଧାକୋବିର ସନ୍ତୁଳା ଟିକେ ବନାମି, ଆଉ ଲାଷ୍ଟକେ ବନାମି ଚିକେନ୍, ଯେନ୍ଟାକି ଆପଣମାନଙ୍କୁ ଭିଡିଓରେ ଟିକେ ଟିକେ ଦେଖବାର୍କେ ମିଲବା। ତ ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡ। ଆଉ ଯଦି ଆପଣମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ। ତ ଦେଖୁନ୍, ବରି ଡବାରେ ଭରିଛେ ଆମେ, ଆଉ ଇ ଡବାରେ କାଢ଼ି କାଢ଼ି କରି ଇହାଦେ ତାର୍ ମାନେ ଗିନାରେ ରଖମି। ଆଉ ଇଟା ତାର୍ ମାନେ ଚୁପି ଥିତି ଆଉ କୁରକୁଟି କରିଥିତି ଆଉ କରମି ବୋଲି ଭାବୁଥିଲି ଯେ କିନି, ଇଟା ତେଲେ ଦିନଲେ ତ ହେନ୍ତେ ବି ପାତଲଘଣ୍ଟା ଦେଲା ବେଲକେ ବିଲିଯିବା ବୋଲି ଭାବଲି। ଆଉ କିନି ପାତଲଘଣ୍ଟା ଦେଖୁନ୍ ବହୁତଟେ କାଟିଥିନି, ଏଇଥି ଯଦି ପାତଲଘଣ୍ଟା ଟିକେ ବେଶୀ ଦେଲେ କି ଭଲ୍ ଲାଗ୍ସି। ତ ଦେଖୁନ୍, ତାର୍ ଉପରେ ଦେଇନେମା ନୁନ୍, ଇହାଦେ ତେହେରୁ ଢାପି ଢୁପା ନେମା। ଆଉ ଟିକେ ଟିକେ ଘାଣ୍ଟୁଥିଲେ ତଲି ନାଇଁ ଲାଗେ, ତେହେରୁ ହେଇଯିବା ତାର୍ ପାତଲଘଣ୍ଟା ତ ହେନ୍ତି ଏକା ବିଲି ଯାଏସି। ତ ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍। ତ ମୋର୍ ଶାଗ୍ ରେଡି ହେଇଗଲା, ଯେନ୍ଟା କି ପିଆଜର ଶାଗ୍। କିଏ କିଏ ଉଏଲ୍ ଶାଗ୍ ବି ଆମର୍ ସମ୍ବଲପୁରିଆ ଲୋକ୍ ବୋଲସନ୍, ଲେକିନ୍ ମୁଇଁ ଇହାଦେ ଆପଣମାନଙ୍କୁ ପିଆଜର ଶାଗ୍ ବୋଲି କହି ନଉଛେ। ତ ଦେଖୁନ୍, ଏଟା ଅଲଗା ଅଲଗା କରି ରଖିନେଲି, ଆଉ ଫେର୍ କଢ଼େଇ ମେଲା କଲି, ଆଉ ଏଟା ଦେଖୁନ୍ ପିଆଜ କାଟବାରେ ଲାଗି ପଡ଼ଲିନ ମୁଇଁ, ଆଉ ଆମର୍ ସାନଟା ସିଆଡ଼େ ବନ୍ଧାକୋବିକେ କାଟି କୁଟା କରି ଧୁଇ ଧୁଆ କରି ଆନବା। ତ ଏଟାକେ ସନ୍ତଲିମି ବେଲେ ପହଲା ପିଆଜ ଟିକେ ଦେନେମି, ଆଉ ପାତଲଘଣ୍ଟା ଆଉ ଯେନ୍ ପାଉଡର ଗୁଣ୍ଡ ମାନେ ନା ଅଛେ କେ ବେଲେ ଏଇଟା ଧନିଆ ପାଉଡର, ଜିରା ପାଉଡର, ଯେନ୍ ଯେନ୍ଟା ମୋର୍ ପାଖେ ଅଛେ ସବୁ ଟିକେ ଟିକେ ଦେଇ ପକାମି ଆଉ ସେନ୍ତି କରିନେମି। ଆଉ ମସଲା ବାଟିକିରି ନାଇଁ ଦିଏନ। ଆଉ ସନ୍ତଲିଲେ ଇହାଦେ ବନ୍ଧାକୋବିଟା ଭଲ୍ ଲାଗ୍ସି କିନି ବେଲେ ହେଥିଲାଗି ମୁଇଁ ସନ୍ତଲିକିରି କରମି ବୋଲି ଭାବଲି। ତ ବାବୁମାନେ ଯାଇଛନ୍, ଟିଉସନ୍ ଯାଇଛନ୍, ସେମାନେ ନୁହେଁ ଆସନ୍ ତାଲ୍। ତ ଟିଉସନ୍ରୁ ଆଇଲେ ତାହାରୁ ଗଧା ଗୁଧି କରବେ ଆଉ ଖାନା ପିନା ତାହାରୁ କର୍ମୁ ଆମେ। ତ ମୋର୍ ଠିକ୍ ଇହାଦେ ରନ୍ଧା ବି ଆଜି କାଲି ବହୁତ ଲେଟ୍ ହେଇଗଲାନ, ଇ ଟାଇମ୍ ଇହାଦେ 12 ବାଜିଗଲାନ। ତ ଯେତେବେଲେ ଆସୁନ୍, ମାର୍କେଟ୍ନୁ ଆସୁନ୍ ଆସୁନ୍ କିନି 11 ବଜେ, 11:30 ହେନ୍ତା ଆଏସନ୍ ବେଲେ କିନି ବହୁତ ଲେଟ୍ ହେଇଯାଏସି ରବିବାର ଦିନଟା। ଆଉ ଆଜିକା କିନି ବହୁତଟେ କାମ୍ ଏକା ମୋର୍ ଥିସି। ତ ଛୁଆମାନଙ୍କର ହ୍ୱାଇଟ୍ ଡ୍ରେସ୍ ସଫା କରବ, ତାକର୍ ବୁଟ୍ ସୁଟ୍ ସବୁବେଲେ। ଆଜିକା ମୁଇଁ ଫେର୍ ବି ବୁଟ୍‌କେ ସଫା ନାଇଁ କରିନ, କାଏଁ ହେଲା ଆଜିକା ଟିକେ ଟିକେ ବାଦଲ୍ କରିଥିଲା ବେଲେ ଶୁଖବା ନାଇଁ ଶୁଖବା, ଫେର୍ ରଡ଼ବେ ଛୁଆମାନେ ବେନି, ଆଉ ନାଇଁ କରିନ, କାଲିକା ଆଡ଼େ କରି ପକାମି। ତ ବ୍ଲୁ କଲର୍ଟା ନେଇକେ ହେତେ ବ୍ଲାକ୍‌ଟା ଯେନ୍ଟା ପିନ୍ଧସନ୍ ଜୁତା ନେଇକେ ହେଟା ଏତେ ପଲିସ୍ କରିନେଲେ ବି ହେସି, ତ ସେଥିଟା ଅଛି ବେଲେ ସେ ପଲିସ୍ କରିନେଲେ ବି ଚଲବା। ଆଉ ହ୍ୱାଇଟ୍ କଲର୍ଟା ନାଇଁ କାଚିନ ମୁଇଁ, ଅଲଗା ଦିନ କାଚି ପକାମି ବେନି। ହଁ, ଦେଖୁନ୍, ଇହାଦେ ପିଆଜ୍‌କେ ଦେଇନେଲିନ, ଆଉ ପିଆଜ୍ ଦେଲା ପରେ ଟିକେ ଜଷ୍ଟ ଲାଲ୍ ହେଲେ ତେହେରୁ ନେଇକେ ଇଟା ମାନେ ଦେମି। ତ ଦେଖୁନ୍, ଶୁଖା ମିର୍ଚା ଯୁଡ଼େ ବି ଦେଇନେମି। ଶୁଖା ମିର୍ଚା ଦେଲେ କିନି ବହୁତ ବଢ଼ିଆ ଲାଗୁଥିଲା। ଆମର୍ ସେ ଭୁଜିନୁ ଆମର୍ ସାନ୍ ବୁଆ ସାଙ୍ଗେ ରାନ୍ଧନ୍ ଆମର୍ ବେଲେ କିନି ବଢ଼ିଆ ରାନ୍ଧନ୍, ଏନ୍ତା କରି କରନ୍ ବେଲେ ମୁଇଁ ଦେଖିଥିନି, ଭଲ୍ ଲାଗୁଥିଲା ବେଲେ କିନି ମୁଇଁ ବି ହେନ୍ତା କରି ରାନ୍ଧସି ବୋଲି ଆଉ ରାନ୍ଧୁଥିନି। ତ ତ ଦେଖୁନ୍, ଇହାଦେ ଚିକେନ୍ କେ ଇଟା ମୁଇଁ ଧୁଇ ଧୁଆ ନେଲିନ, ଏଟା ଧୁଇଲି ଆଉ ଆନଲି ଭିତରକେ। ତ ଦେଖୁନ୍, କମ୍ ଆନିଛୁ, ଅଧା କେଜି ପାଖାପାଖି, ଆଉ କେଜେ ନା ଆନୁ, କେଜେ ଆନଲେ ଠିକ୍ ହେସି ଯେ ଅଧା କେଜି ବାବୁମାନକୁ ମୁଇଁ ନେବେନି। ତ ସେଟା ବନ୍ଧାକୁବି ହେଇ ସାରିଲାନ, ନାଇଁ ଦେଖେଇନ ଆପଣମାନଙ୍କୁ, ତ ପଛେ ଦେଖେଇନେମି ଲାଷ୍ଟକେ। ଦେଖୁନ୍, ଇହାଦେ ଚିକେନ୍ କେ ଟିକେ ଭାଜି ନେଲି, ତାର ଉପରେ ସବୁ ଏକା ଦେଇନେମି ଆଉ କଷି ନେମି ନ। ଆଉ କେତେ ଲେଟ୍ ହେଲାନ ଆଜିକା, ସତେ 1 ବାଜିଗଲାନ। ମୋର୍ ରନ୍ଧା ଦିନେ ଦିନେ କେଥନି ବି ହେଇଯାଏସି, ଦିନେ ଦିନେ ବହୁତ ଜଲ୍ଦି ସାର୍ସି। ଏଇ ରବିବାର ଦିନ ଏକା ମୋର୍ ଲେଟ୍ ହେସି, ବାକି ଦିନ ଏତେ ନାଇଁ ହୁଏ। ତ ଏଇଟା ଦେଖୁନ୍, ଇହାଦେ ପିଆଜ କେ ସବୁ ଦେଇନେଲି, ଆଉ ଏଥିର୍ ଉପରେ ଦେଇନେମି ନୁନ୍, ଆଉ ଏଟାକେ ଢାପି ଢୁପା ନେମି। ତ ଫ୍ରେଣ୍ଡ, ଭଏସ୍ ଓଭର୍ ଦେଲା ବେଲେ ଛୁଆମାନେ ଟିକେ ପଢ଼ାପଢ଼ି କରୁଛନ୍ ବେଲେ ସେମାନେ ଟିକେ ରଡ଼ି ରୁଡ଼ା ନଉଛନ୍, ସେଟାକେ ଇଗ୍ନୋର କରିବେ ଫ୍ରେଣ୍ଡ। ତ ଦେଖୁନ୍, ଇହାଦେ ମୋର୍ ସବୁ ଜିନିଷ୍ ହେଇଗଲାନ। ଏଥିର୍ ଉପରେ ତାରୁ ଏଇଟା ଟିକେ ଜଷ୍ଟ ତାର୍ ମାନେ ଭାଜି ହଉ ବୋଲିକି ଛାଡ଼ି ନେଲି, ଆଉ ତାହାରୁ ମସଲା ଗୁଣ୍ଡ ମାନେ ସବୁ ଦେଇକିରି ଦେଖୁନ୍ ପୁରା ଭାଜି ନେଲି, ସୁଖା କରି ଭାଜି ନେମି, କାଁ ହେଲା ଆଜିକା ପଖାଲ ଭାତ ଖାଇବେ। ଆଉ ଏଇଟା ଦେଖୁନ୍, ବନ୍ଧାକୁବିର ଯେନ୍ ସନ୍ତଲା କରିଥିଲି, ଆଉ ଏଇଟା ଶାଗ୍, ଏଇଟା ଥିଲା ଭାତ। ତ ଯେନ୍ଟା ବାଇଗନ୍ ଟେ ପୁଡ଼ି ନେଇଥିଲି, ଚୁଲ୍ହି ପୋଡ଼ାଟା ବହୁତ ଟେଷ୍ଟ ଲାଗ୍ସି। ଆଉ ଦେଖୁନ୍, ଏ କପଡ଼ାଟା କାଚିଥିଲି ନିକେ, ସବୁକେ ଯେତେ ଶୁଖଲା ନ ବଲନ୍ତ ସେଟାକେ ସବୁ ଏଟା ଟିକେ ଘିଚି ଘୁଚା ନେମି ଆଉ ଘରେ ସାଇଜ୍ କରି ରଖିନେମି ଭଲସେ। ବେଲେ ବଡ଼ ଭାଗି ନାଇଁ ଶୁଖିତା, ଖାଲି ଧୋବ୍ ସାର୍ଟ ଦୁଇଟା ଶୁଖିଥିସି ଆଉ ମୋର୍ ଶାଢ଼ୀଟା ଶୁଖି ଯାଏସି। ତ ମୁଇଁ ସେଟାକେ ଘିଚିକିରି ନେସି ଆଉ ପଛେ ବାକିଟା ମାନେ ଫେର୍ ଘିଚିକିରି ନେମି। ଇହାଦେ ଏଇଟା ମାନେ ନୁହେଁ ଶୁଖେ, ଆଉ ଟିକେ ଟିକେ ଶୁଖବାର୍ ଅଛି। ଆଜିକା ଟିକେ ଟିକେ ବାଦଲ କରିଛେ କିନି, ବେଲେ ହେଥିର୍ ଲାଗି ନାଇଁ ଶୁଖି ପାରଲା। ସକାଲେ ହେନ୍ତା କରୁଥିଲା ବଲନ୍ତ, ଇହାଦେ ବହୁତଟେ ଖରା ହେଲାନ, ଖରା ବହୁତଟେ ଚିଆଲାନ, ଖରା ମାସ୍ ପାଇ ଲାଗଲାନ। ତ ମୁଇଁ ଏଟା ଶାଢ଼ୀ ଉଲ୍ଲା ବେଲେ କିନି ମତେ ଖରା ଚିଉଥିଲା ବାଗିର୍ ଲାଗୁଥିଲା, ତ ହେଥିର୍ ଲାଗି ମୁଇଁ ଉହ୍ନାଟେ ଦେଇନେଇଥିଲି। ତ ଦେଖୁନ୍, ମୋର୍ ଶାଢ଼ୀକେ ସବୁ ନେମି ଆଉ ହେତେ ସାଇଜ୍ କରି ସବୁ ରଖି ପକାମି। ତାର୍ ବାପା ଆଜିକା ଯାଇଥିଲେ, ତାର୍ ମାନେ ଆମର୍ ଧାନ୍‌ରେ ପୋକ୍ ଲାଗିଛନ୍ ବେଲେ ନିକେ ଔଷଧ ମାରି ଯାଇଥିଲେ, ତ ଇହାଦେ ସେମାନେ ଗାଧଲେ। ନାହେଲେ କିନି ସେ ବି ବଡ଼େ ପୁରୁଷ୍ ଆସନ୍, ସକାଲୁ ସମସ୍ତେ ପୁରା ଗାଧି ପକାସୁଁ। ତ ଦେଖୁନ୍, ଇହାଦେ ମୁଇଁ ଯିମି ବେଡରୁମ୍‌କେ, ଆଉ ବେଡରୁମ୍ ମୋର୍ ସଫା କରି ସାରିଲିନ, ସକାଲୁ କରିଥିଲି, ନାଇଁ ଦେଖେଇନ ଆପଣମାନଙ୍କୁ। ତ ଦେଖୁନ୍, ଇହାଦେ ସବୁ କପଡ଼ା ଲତାକେ ସାଇଜ୍ କରି ରଖିନେମା। ତ ବାବୁକେ କହିଲି କିନି ଭିଡିଓ ଟିକେ କର ତ ବାବୁ, ମୁଇଁ ତାହାରୁ ଏଇଟା ତାର୍ ମାନେ ଏଇଟା ସବୁ କପଡ଼ା ଲତାକେ ରଖି ପକାମି ବୋଲିକି ହଁ କହିଲେ। ହେଲେ ତ ଏଇଟା ଦେଖୁନ୍, ତାର୍ ବାପା ଆସିକରି ପାଲଟିବାର୍ ଲାଗି ତାକର୍ ସବୁ ଜିନିଷ୍‌କେ ମତେ ମାଗୁଥିସନ୍, ନିଜେ ନିଜେ କେନ୍ଟା ବି ଆନି ନାଇଁ ପାରନ୍। ବେଲେ କାଁ ହେଲା ଯେ କିନି ତାକର୍ କାମ୍ ନିଜେ ଇ ଲୋକ୍ ଏକା କରିନେବ, ସେ କିଛି ନାଇଁ ପାନ୍। ଯେତେ ସାଇଜ୍ କରି ରଖିଥିବ, ଯେତେ ଥାବେ ଥିଲେ ବି ସେ କେନ୍ତା ଯେ ନାଇଁ ପାନ୍ ବୋଲସନ୍। ତ ମୁଇଁ ତାହାକୁ କହୁଛେଁ ଭିତରେ ଅଛେ ଆନବ ଯ ବେଲେ ବି ସେ ନାଇଁ ପାଉଥାଇ। ତ ଦେଖୁନ୍, ଇହାଦେ ଆମର୍ ଖାନା ପିନା ରେଡି ହେଇଗଲାନ। ତ ଆମେ ଚାରି ଭାଇ ପିଲା ଆଜି ଖାଏମୁ। ତ ଦେଖୁନ୍, ଯେନ୍ଟା କି ମୁଇଁ ରାନ୍ଧିଥିଲି ଚିକେନ୍ ଆଉ ବାଇଗନ୍‌ର ପୋଡ଼ା, ଯେନ୍ ଭର୍ତ୍ତା ବନା ହେଇଛେ, ଆଉ ଶାଗ୍ ଆଉ ବନ୍ଧାକୋବିର ସନ୍ତଲା, ଆଉ ତାର୍ ବାପା ଆଉ ବାବୁମାନେ ଖାଉଛନ୍ ପଖାଲ, ମୋର୍ ଲାଗି ଆନିଛେ ମୁଇଁ ଶୁଖା ଭାତ ଟିକେ। ତ ଆସିଗଲା ଆମର୍, ତ ଆମର୍ ସାନ ବାବୁ ବି ସେ ଆମର୍ ସାଙ୍ଗେ ଖାଏସି, ତ ମୁଇଁ ତାହାକେ ଡାକୁଥିଲି ଖାଏମା ବୋଲି, ତ ସେ ଆସ୍ଲାନ, ଇହାଦେ ଖାଏମୁ ଆମେ ସମସ୍ତେ ମିଶିକରି। ତ ଆଜିକା ପଖାଲ ଭାତରେ ଚିକେନ୍ ବହୁତ ହି ଟେଷ୍ଟ ଲାଗ୍ବା। ତ ମୁଇଁ ତ ନାଇଁ ଖାଏବାର୍, ବାବୁମାନେ ଖାଉଛନ୍ ଯେ ସେମାନଙ୍କୁ ଭଲ୍ ଲାଗ୍ବା। ତ ପଖାଲ ଭାତ ଚିକେନ୍ ଏନ୍ତା ଶୁଖା କରି ଭାଜିଥିଲେ ନିକେ ଭଲ୍ ଲାଗ୍ସି। ତ ଚାଲୁନ୍ ଇହାଦେ ଫ୍ରେଣ୍ଡ ଆପଣ ମୁଇଁ କାଁ କଲି ରେ? ଭିଡିଓ ଟିକେ ଦେଖ କେନ୍ତା ହଉଛେ। ଆର ଉପରେ ଟିକେ ନିଖ। ଆର କେନ୍ତା ଦିଶା, ମୁଁ ଖସ ଆର ଅନ୍ୟ ସାଇଡ୍ ଟିକେ। ଚାଲ, ଭାତ ଖା। ଦେ, ଆମକୁ ଦେ, ଦେ, ଆରାମ। ହଁ, ଖୁଏଇଦେମି ବସ୍। ତୋତେ ଡାକି ଯାଇଥିଲେ ଖାଇବୁ ବୋଲି। ମୋର୍ ଛୁନୁ ଗୋ। ହଁ, କେନ୍ତା ସେ? ୟା, ମୁଇଁ ଇନୁ ଖୁଲି ନିତା, ଇନୁ ଖୁଲି ନିତା। ଇନୁ ଖୁଲି ନିତା। ମୁଇଁ ବସଲି କି ଚପଲ ଖୁଲି ଆସେ, ମୁଇଁ ଉଠି ପାରମି ଇନୁ ବେଟା। ଆମେ ବସ, କୁଲା ବସ, ବସ। କୁଲା ବସ। ଆ, ଦେ, ଆ, ଟିକେ ଦେଖ। ଏମିତି ଫେର୍ ଉଠି ହେବ। ନାଇଁ। इधर जाओ, उधर। ତାର ବୋଧେ ବାପା ପାର୍ସଲ କରବ। ବାଇଗଣ ପୋଡ଼ା କରି ନେଇ ରେ ନା। ବାପା ଘିନି ଆନତେ କି ମମି ହେ? ମମି, ବାପା। ହଁ, ଆର ଠିକ୍ ଜାଣିଛେ ରେ। ବାପା ରାତି ଘିନି ଆନବ। ବାପା ବେଲା ସେ ଘିନି ଆନବ। ଘିନି ଆନବ। ରାତା କାମିଟି ନାଟା। ଇଟା ଆମକୁ ଦେଇଛନ୍ ଭାତ। ତରକାରୀ ଶାଗ ଖରେ ତୁଇ। ହେଟା ତ ଏଇଟା ଦେଇଛନ୍ ରେ ବବୁଆ ଆମକୁ। ଆରେ ତୁ ଥଣ୍ଡା ମାରି ଆନିକି ନା ଆନ ତ। ଏଟା ଖାଇଲୁ? ଅଙ୍ଗୁର ଘିନି କେନ୍ତା କେଜି। ଏଟା। ଏଟା କାମେ। କେତେ ଟଙ୍କା? 20 ଟଙ୍କା। କେଜି? 40 ଟଙ୍କା ଅଧା କେଜି। ପଖାଳ ଭାତ ଖାଇବୁ କେ? ଏଟା ଦଉଛେ କା? ଆଉ ତୁ ନା, ଆଜ୍ ନାଇଁ ଦି, ତୋର ହାତ କଟେଇଛି, ମୁଇଁ ଖୁଏଇ ଦଉଛେ। ଏଟା ଦିଦି ମାଂସ। ଏଟା ଅଛି ବାସି ଭାତ। ହଁ, ତ ଅଛି, ଦେମି ମାଂସ। ହଁ, ଦଉଛେ, ହଁ, ତ ବାସି ଭାତ। ମାଂସ ବାବୁ। ତରକାରୀ କରେ ଭଲ ଲାଗୁଛି। ଡିଜେ କେନେ ବାଜୁଥିଲା ରେ? କାଁ ଡିଜେ? ଇନେ ବୁଝି ପାରୁ ରେ ବୋ। କାଣା, କାଣା? ଟ୍ରକ୍ କାଁ କରବା? ତୋର ଚପାବା ବୁଝେ। ଆର କଥା ନା ମାନେ। ଏ, ଆମ ମୁଳେ କାଁ ବେଲା ବାପା କହିଦେ। କେନ୍ତା ହେଲା ହୋ? କାହାକେ ନେମି ବେଲା ଟିକେ କହିଦେ। କେନ୍ତା? ଆମ ଘରେ ଅଟକିଥିଲା। ଲିସାର ବାପା ନୁ ଲାଗଲା ଯେ, ଲାଗଲା ଯେ, କେତେ ତୁମର ମାନ ଲାଗି। ସବୁ ସେ ତ ସକାଲୁ ମାରି ନେଇକି ଫିରାବ ହେଲା। ନାଇଁ ଦୋ ବଇନି ହେଲା। ଗୁରୁବାର ଦିନ ଗଲା। ଲିସା ଘର ଏନେ ମାରଲା କାଁ ଦେଲା। ଲିସାର ବାପା ସାଙ୍ଗେ ଲାଗଲା ଯେ ସେ ଘର ଏଇ ଶଙ୍ଖ ପକାଲା। ତମକୁ ମାରୁ ଭିତରେ ମୁଇଁ ତୁମର ମା ଏନ୍ତା ଗୁଡ଼ା ପଡ଼ି ଯାଏସି। କେତେ ଲୋକ? କେତେଟା ଦେଲି? ତ ବୁଢ଼ା ଯେନ୍ତା ରଡ଼ା ଘିଚା ମାର ଧାର ଏ ନିକିଲ କାଣା କାଣା ବୋଲା ବୋଲି ଆଲି ଲିସା ବାପା। ତ ନା ଚାହା କାଣା ଲାଗି ମନା କରିସି ତ। ନିକଲ ବୋଲ ରେ। ଲିସା ବାପା। ପଳଲା। ଇଟା କେମି? ଇଟା। ଏଟା ହାର୍ଡ ରେ ବେଟା। ଇଟା। ଇଟା ତ। ଖା ମାଖି ନାଇଁ, ହାର୍ଡ ଏଇଟା, ହାର୍ଡ ଭଲ ନାଇଁ। ତରକାରୀ ଖାଅ ଗୋ? ଯହ ତ ନେଇ ଗଲା। ଆମ ଗାଁ ବୁଲବା ଗଲେ, ହେଁ? ଏଇଟା ଚିଟକି ଦେମି ନା, ହାଁ କରବା, ଏଇଟା ଚିଟକି ଦେଇଦେବା। ହଁ ମମ୍ମି, ଆମ ଗାଁ ମୋବାଇଲ ମନ୍ଦିର ଭିତରେ ଗଲା ପରେ। କିଏ? କିଏ ଗଲା? କିଏ? ଆମ ଗାଁ। ବୁଲବା ମନ୍ଦିର ଗଲା, ନଦୀ କେତେ ବେଲା? ଓ। ସମାନଟା ତ ମିର୍ଚା ଲାଗିଛି। ମିର୍ଚା ଲାଗିଛି ରେ ପଶୁ। ନା, ନାଇଁ ଜୋରେ। ଆମକୁ ଦେବ। ଆଜି ମିର୍ଚା ଅଛି। ତ ଫ୍ରେଣ୍ଡ, ଆମର୍ ଖାନା ପିନା ବହୁତ ହି ବଢ଼ିଆ ଲାଗୁଛେ ସତେ, ସବୁ ଜିନିଷ୍ ଭଲ୍ ଲାଗୁଛେ। ଯେନ୍ ଯେନ୍ଟା ମୁଇଁ ରାନ୍ଧିଛେଁ ନାଇଁ କେଁ, ସବୁ ଭଲ୍ ଲାଗୁଛେ ବୋଲି ତାର୍ ବାପା କହୁଥିଲେ। ତ ବାବୁକେ ଏଟା ମୁଇଁ ଖୁଏଇ ନଉଥିଲେ ବେଲେ ଭଲସେ ନାଇଁ ଖାଇବାର୍ ତାଲ୍, ତ ହେ ଗଲେ ମୁଇଁ ଖାଇମି। ତ ହେ ଖାଇସାରଲା ପଲଉଛେ, ତ ଇହାଦେ ମୁଇଁ ବି ଖାଇ ପକାମି। ତ ଏଇଟା ଦେଖୁନ୍, ଚିକେନ୍ ବି ଆଜିକା ସତେ ବହୁତ ଭଲ୍ ଲାଗୁଥିଲା। ପଖାଲ୍ ନୁ ଚିକେନ୍ ସୁଖା କରି ଭାଜି ନେଇଥିଲେ କିନି, ଭଲ୍ ଲାଗୁଥିଲା ବୋଲି ଛୁଆମାନେ କହୁଥିଲେ। ତାର୍ ବାପା ବି ଭଲ୍ ଲାଗୁଛେ ବୋଇଲେ, ଲେକିନ୍ କାଁ ହେଲା ଯେ ଆଘୁ କେତନିରେ ଖାଉଥିଲେ, ଏବେ ବିଲକୁଲ୍ ବି ନାଇଁ ଖାଇବାର୍, ବହୁତ କମ୍। ବେଲେ ତିନ୍ ଚାରି ପିସ୍ ଖାଇଲେ, ଆଉ ବିଲକୁଲ୍ ନାଇଁ ଖାଇଲେ। ତ ଆର ବନ ଏଟା ଖାଉଛନ୍, ମୁଇଁ ବି ଟିକେ ଖାଇଲି, ଭଲ୍ ଲାଗୁଥିଲା। ଆଉ ବନ୍ଧାକୋବିର ସନ୍ତଲା ବି ଭଲ୍ ଲାଗୁଥିଲା, ଶାଗ୍ ବି ଭଲ୍ ଲାଗୁଥିଲା। ତ ଫ୍ରେଣ୍ଡ, ଭିଡିଓଟା କିନି ଏବେ ସନ୍ଧ୍ୟା ବେଲ ଟାଇମ୍ର ସବୁ ଭିଡିଓ ମୁଇଁ ତାର୍ ମାନେ ବନେଇଥିନି ବୋଲୁନ୍ ତ, ବେଲେ ଏଡିଟ୍ କରି ନାଇଁ ପାରିଲି ନ। କାଁ ହେଲା ଯେ କିନି ଭିଡିଓ ବହୁତ ଲମ୍ବା ହେଇଯାଏସି, ତ କିଏ ଦେଖବା? ତ ଏତ୍କି ଲମ୍ବା ହେଲେ ବି ତ ଲୋକ୍ ଅଧା ନାଇଁ ଦେଖବାର୍। ତ ଠିକ୍ ଅଛେ ଫ୍ରେଣ୍ଡ, ବ୍ଲଗ୍ଟା ଇନୁ ଏକା ଏଣ୍ଡ କରମି। ଦେଖା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.